ଘୁଟୁ ବୋଲି ଗୁଟେ ପିଲାଟେ, ଦେଖବାର୍ ଲାଗି ବହୁତ ସୁନ୍ଦର। ଆର୍ ତାର୍ କାକି କକା ଦୁଇ ଜଣ ରହୁଥିଲେ। ଘୁଟୁର ତାର୍ ବୁଆ ମା ନାଇଁନ ବୋଲିକରି ତାର୍ କାକି କକା ଠାନେ ରହୁଥିଲା। ତାର୍ କାକି କକା ଘରକେ ପିଲା ଛୁଆ ନି ହେଇତା ବୋଲିକରି ଇ ଘରେ ବହୁତ ଟେନସନରେ ଥିସନ୍। ଆରୁ ଚାରିଆଡ଼େ ଦେଖେଇଥିସନ୍ ନ, ଲେକିନ୍ କିଛି ଜଣା ନି ପଡୁଥାଏ। ଘୁଟୁର କକା ପୁରା ଟେନସନରେ ଥିସି, କାଣା କର୍ମି, କାଣା କର୍ମି, ଆମର୍ ଘରେ ପିଲା ଛୁଆ ଗୁଟେ ନିନ ବୋଲିକରି ବହୁତ ଟେନସନରେ ଥିସି। ଇଆଡ଼େ ତାର୍ କାକିଟା ବି ବହୁତ ଟେନସନରେ ଥିସି। ପଇସା ପତର ସରି ଯାସି। ଘୁଟୁର କକା କହେସି ଯେ ପଇସା ପତର ତ ଆମର୍ ଘରେ ତମକୁ ଯତ୍ନେ ଯତ୍ନେ ସରିଗଲାନ, ଯାସି ବାହାରକେ, ଦୁଇ ପଇସା କମାମି ଆରୁ ଫେନ୍ ତମକୁ ଯତ୍ନାମି ଆରୁ ଫେନ୍ ପିଲା ଛୁଆ ଗୁଟେ ହେଲେ ଆମେ ସୁଖେ ରହେମୁ ବୋଲିକରି ଇ ପଲେଇ ଯାସି ତାମିଲନାଡୁକେ। ଯେତ୍କି ବେଲକେ ଭାଇମାନେ ଘୁଟୁର ତାର୍ କକା ତାମିଲନାଡୁକେ ପଲେଇ ଯାସି, ଇଆଡ଼କେ ଘୁଟୁ ଆରୁ ତାର୍ କାକି ଦୁଇ ଜଣ ରହୁଥିସନ୍। ଭାତ ପଖାଲ ଖାଏସନ୍ ଆରୁ ମସ୍ତ ଏନ୍ଜୟରେ ଥିସନ୍। ଘୁଟୁର କାକି ସହି ସହି ହେଲେ କେତେ ଦିନ ସହେବା? ଏକ୍ଚୁଆଲି ଯାହା ତ ଜଣା ପଡୁଛେ ଘୁଟୁର କକାର ପ୍ରୋବ୍ଲେମ। ତାର୍ କାକିକେ ଗେହେ ନି ପାରବାର୍ ବୋଲିକରି ଘୁଟୁର ତାର୍ କାକି ପ୍ରେଗନେନ୍ସି ନି ହେବାର୍। ସେ ମନେ ମନେ ଭାବସି, ଆରେ, ଆଜକେ 5 ବରଷ ହେଲାନ, ଆମର୍ ଘରେ ଛୁଆ ପିଲାଟେ ନି ହେବାର୍। ଏକ୍ଚୁଆଲି ମୋର୍ ମୁନୁଷ ତ ମତେ ଗେହେ ନି ପାରବାର୍, ମୁଇଁ ଇଟା କନଫର୍ମ ଏ। ଲେକିନ୍ ଆମେ ହସ୍ପିଟାଲରେ ଦେଖାଲେ କି ଯେନ ବି ଦେଖାଲେ, କାଣା ହେଲେ ହେବା? ମୋର୍ ମୁନୁଷ ମତେ ଗେହାତା ବୋଇଲେ ସିନା ମତେ ଛୁଆ ପିଲା ହେତା ନା। ମୁଇଁ କେନ୍ତା କର୍ମି, କେନ୍ତା କର୍ମି ବୋଲିକରି ସେ ପୁରା ପାଗଲ ହେଇଯାଉଥିସି। ଦିନେ ମନେ ମନେ ପକଉ ମନେ ପଡ଼ିଯାସି, ଆମର୍ ଘୁଟୁ ବି ତ ଗା ଜୁଆନ ହେଇଗଲେ ନ, ଆରେ ମୁଇଁ ଇଆଡ଼େ ସିଆଡ଼େ କାଏଁ ହେଲା ଯେ ଗିହା ଖାଏମି? ମୁଇଁ ଯାହା କର୍ମି ଆମର୍ ଘରର୍ଟା, ଆମର୍ ରକ୍ତର୍ଟା, ଆମର୍ ଘରକେ ଘୁଟୁ ଆଡ଼ୁ ଯେନ୍ ଛୁଆ ପିଲାଟେ ହେଲେ ଆମର୍ ବଂଶେ ରହେବା ବୋଲିକରି ଘୁଟୁକେ ପଟାବାର୍ ଲାଗି ଚେଷ୍ଟା କରସି। ଆରୁ ଭାଇମାନେ, ସେଦିନୁ ତାର୍ କାକି ଭାବସି, ଘୁଟୁକେ କେନ୍ତା କରି ପଟାମି, ଘୁଟୁକେ କେନ୍ତା କରି ପଟାମି। ଘୁଟୁ ଥିସି ତାର୍ ପୁତୁରା ପିଲା। ଆମର୍ ପୁତୁରା ପିଲାକେ କେନ୍ତା କରି ପଟେଇ କରି ମୁଇଁ ଗେହେ ହେମି ବୋଲିକରି ତାର୍ କାକିଟା ପ୍ଲାନିଂ କରୁଥିସି। ସେ ହେତ୍କେ ସେଦିନୁ ପ୍ଲାନିଂ କରସି। କେତେବେଲେ ଭାଇମାନେ ଭିଜା ନଗଲା ବଦନ ଧରିକରି ଆସି ତ କେତେବେଲେ ଘରକେ ସଫା କରୁଥିସି ଆରୁ ଲୁହି କରି ଘୁଟୁକେ ତାର୍ ଦୁଧ୍ ଦୁଇଟା ଦେଖଉଥିସି। ଇଆଡ଼େ ଘୁଟୁଟା ତାର୍ ମନେ ମନେ ଭାବୁଥିସି, ଆରେ, ମୋର୍ କକାଟା ଯେବୁଠୁ ଗଲେନ, ଇଆଡ଼େ ମୋର୍ କାକିଟା କାଣା ଗିହେ ହେବାର୍ ଲାଗି ପୁରା ଚଲମଲି ଯାଉଛେ କେଁ? ହେଥିର୍ ଲାଗି ବୋଲିକରି ମତେ ସିଗ୍ନାଲ ଦେଖଉଛେ ବଲସି, ଆର୍ ଘୁଟୁ ବି ତାକେ ଗୌର କରି ଠକଉଥିସି। ଲେକିନ୍ କାକି ଏ କାଣା କହେବା, କିଛି କହି ନି ପାରୁଥାଏ। ତାପରେ ଦିନେ କାଣା ହେଇଛେ ଭାଇମାନେ, ଘୁଟୁର କାକି ବାଥରୁମରେ ଗାଧସି, ଆର୍ ସେ ଭାବସି ଯେ ଆମର୍ ଘରେ ତ ଗା ମୋର୍ ପୁତୁରା ପିଲା ଅଛନ୍, ମୁଇଁ ଏନ୍ତା ଏକା ଭିଜା ନଗଲା ବଦନରେ ଯାସି କି ଆମର୍ ଘୁଟୁଟା ଦେଖିବେ ଆର୍ କେନ୍ତା କରବେ ଯେ ବଲସି। ଆରୁ କିନି ସେ ଗାଧସି, ସାୟାଟେ ପିନ୍ଧସି, କଞ୍ଚା ସାୟାଟେ ପିନ୍ଧସି ଆରୁ ଆଏସି। ଯେତ୍କି ବେଲେ ଭାଇମାନେ ଘୁଟୁଟା ତାର୍ କାକିକେ ଦେଖେଇ ଦେଇଛେ, ଇତାର୍ ବାଣ ପୁରା ଟେଙ୍ଗ ଟେଙ୍ଗେ ଉଠସି। ଇହେ ପୁଆଗୋ। ତାର୍ ମନେ ମନେ ଭାବସି ଯେ ବୁଆ, କେନ୍ ଜନ୍ମେ କେନ୍ ପୁଣ୍ୟ କରିଥିନି ଯେ ମୋର୍ କାକିର ନଗଲା ବଦନଟେ ଦେଖିନି। ହେଟା ବି ତ ସାୟାଟେ ଅଛେ ତାକର୍ ଦିହେଁ, ଲେକିନ୍ ସେ ସାୟା ଥେଇକରି ବି କିଛି ନିନ। ତାକର୍ ଗିଜ୍ ଯେନ୍ତା ଜଣା ପଡୁଛେ, ତାକର୍ ଦୁଧ୍ ଦୁଇଟା ହେନ୍ତା ଜଣା ପଡୁଛେ ବୋଲିକରି ଘୁଟୁ ପୁରା ତାର୍ ବାଣଟା ଟେଙ୍ଗ ଟେଙ୍ଗେ ଯାଏସି। ତାର୍ କାକି ତିର୍ଛି ନଜରରେ ତାର୍ ପୁତୁରା ପିଲାକେ ଦେଖୁଥିସି, ଆମର୍ ପୁତୁରା ପିଲା ମତେ ଦେଖୁଛନ୍ କି ନାଇଁ ଗା ବୋଲିକରି। ଇଆଡ଼କେ ତାର୍ ପୁତୁରା ପିଲା ବି ତିର୍ଛି ନଜରରେ ତାର୍ କାକିକେ ଦେଖୁଥିସି, ଆର୍ ତାର୍ ବାଣଟା ପୁରା ଟେଙ୍ଗେଇ ଉଠୁଥିସି। ତାର୍ ପୁତୁରା ପିଲା ସହି ନି ପାରେ। କେନ୍ତା କର୍ମି, କେନ୍ତା କର୍ମି, କେନ୍ତା କର୍ମି? ଆଜକେ 15 ଦିନ ହେଲାନ ମୋର୍ କାକି ଇସାରା ଦେଉଛନ୍। ଆଜି ପୁରା ନଗଲା ବଦନରେ ହେଇଛନ୍। ଆଜି ଯଦି ମୁଇଁ ଗେହେ ନି ପାରନି ବୋଇଲେ କେବେ ଗେହେ ନି ପାରେନ ବଲସି। ଯେତ୍କି ବେଲକେ ଭାଇମାନେ ଘୁଟୁର ତାର୍ କାକି ଘର ଭିତରକେ ଯାଏସନ୍ କପଡ଼ା ମାନେ ପାଲ୍ଟିବାର୍ ଲାଗି, ଘୁଟୁ ବି ତାର୍ ପଛେ ପଛେ ଆଏସି। ଘୁଟୁ ତାର୍ ପଛେ ପଛେ ଆସି କରି ତାର୍ ଘର ଭିତରକେ ସମସି ଆର୍ ଗୁଟେ କୁନ୍ତରା ତିନ୍ ଲୁକି ଦେସି। ତାର୍ କାକିଟା ଜାନି ପାଏସି ଯେ ଆମର୍ ଘୁଟୁ ଆମର୍ ଘର ଭିତରକେ ଆସ୍ଲେନ ବୋଲିକରି। ସେ କାଣା କରସି, ଯାହା ହେଲେ ହଉ ବଲସି ଆର୍ କବାଟ୍କେ ଦେଇଦେସି। ଆର୍ ଘୁଟୁର ତାର୍ କାକି ପୁରା ନଗଲା ହେଇଦେସି। ଘୁଟୁକେ ନି ଦେଖଲା ବେତାନ୍ ତାର୍ ଦୁଧ୍କେ ଦେଖେଇ ଦେସି ଆର୍ ତାର୍ ପୁଇତ୍କେ ଦେଖେଇ ଦେସି ଆର୍ ପାଲ୍ଟିସି। ଇଆଡ଼େ ଘୁଟୁଟା ଭାଇମାନେ ତାର୍ ନଗଲା ବଦନକେ ଦେଖିକରି ତାର୍ ବାଣ ପୁରା ଟିଙ୍ଗ ଟିଙ୍ଗେଇ ଯାଉଥିସି, ସେନ ବାଣକେ ଧରିକରି ଖଚଖଚେଇ ଦଉଥିସି। ଆରୁ କିନି ତାର୍ କାକିକେ ଦେଖୁଥିସି, ଆର୍ ତାର୍ କାକି ବି ଗୁଟେ ପରେ ଗୁଟେ କପଡ଼ା ପିନ୍ଧୁଥିସି। ପହେଲା ତ ବ୍ରା ପିନ୍ଧସି, ଘୁଟୁକେ ତାର୍ ଦୁଧ୍ ଦୁଇଟା ଦେଖେଇ ଦେଇକରି, କମଲା ଏଡ଼େ ଏଡ଼େ ଦୁଧ୍ ଦେଖେଇ ଦେଇକରି ବ୍ରାକେ ପିନ୍ଧସି। ଘୁଟୁ ଇ ସିନ୍ ସବୁ ଦେଖୁଥିସି। ବ୍ରା ପିନ୍ଧି ସାରଲା ପରେ ଘୁଟୁର ତାର୍ ସାମନେ, ମାନେ ତାର୍ ପୁତୁରା ପିଲାର ତାର୍ ସାମନେ ତାର୍ କାକିଟା ଚଡ୍ଡି ପିନ୍ଧସି। ଆର୍ ତାର୍ ମନେ ମନେ ଭାବୁଥିସି ଯେ ବେଟା, ଆଜି ଜାଣା ଦେଖବାର୍ ଅଛି ଦେଖ ନ। ହେନ୍ତା ବି ତୁଇ ମୋର୍ ପଛେ ପଛେ ଆଇଛୁ। ପିଲା, ମା ଗିହା, ମୋର୍ ପୁଇତ୍କେ ଆର୍ ମୋର୍ ଦୁଧ୍କେ ଦେଖ ବୋଲିକରି ସେ ସ୍ଲୋ ମୋସନରେ କପଡ଼ା ଲତା ପିନ୍ଧସି। କପଡ଼ା ମସଲା ମିଞ୍ଜି ସାରିଲା ପରେ ଯେତ୍କି ବେଲେ ଭଟାକେ ବାହାରିଛେ ଭାଇମାନେ, ଘୁଟୁ ତାର୍ ସେନ ମୁଠ୍ ମାରୁଥିସି। "ଏ ବୁଆ ବାବୁ, ଇଟା ତମେ କାଣା କରୁଛ?" ବଲସି। ଘୁଟୁଟା ପୁରା ଚମକି ଯାଏସି। "ଏ ବୁଆ କାକି, ମୁଇଁ କିଛି ନି କରବାର୍ ଗୋ, କିଛି ନି କରବାର୍" ବଲସି ଆରୁ ଡରି ମରସି। ତାପରେ ଘୁଟୁର ତାର୍ କାକି ବଲସି ଯେ, "ବେଟା, ଇଟା ତୁଇ କାଣା କରୁଥିଲୁ କହ" ବଲସି। ତାପରେ ଘୁଟୁର ବାଁଡ଼କେ ଦେଖି ଦେଇକରି ଇତାର୍ ପୁଇଦ୍ ବି ପୁରା ଭାଇମାନେ ସୁରୁରେଇ ଯାଏସି। ତାପରେ ତାର୍ କାକି ମନେ ମନେ ପ୍ଲାନିଂ କରସି, ନାଇଁ, ଏନ୍ତା କଲେ ତ ନି ହୁଏ। ମୁଇଁ ଯଦି ଡାଇରେକ୍ଟ ଯଦି ଆମର୍ ଘୁଟୁ ନକେ ହେମି ବୋଲେ ଘୁଟୁ ବଲବା ଯେ ତାର୍ କାକିଟା ତାକେ ଚାହୁଁଥିଲା ବଲବା, ଇଟାକେ ବ୍ଲାକମେଲ କରୁ ବଲସି, ଆରୁ ଘୁଟୁକେ ଡରାସି। "ବାବୁ, ତମେ ଇଟା କାଣା କରୁଥିଲ?" ବଲସି। ଘୁଟୁଟା ଡରି ମରସି, ଆର୍ ସତ୍ ବହୁତ୍ ସତ୍ କଥା କହିଦେସି। "କାକି ଗୋ, ତମେ ଯେତ୍କି ବେଲକେ ଗାଧି କରି ଆସ୍ଲ ଗୋ, ମୁଇଁ ତମର୍ ପଛେ ପଛେ ଆସ୍ନି। ଆର୍ ତମର୍ ନଙ୍ଗଲା ବଦନକେ ଦେଖଲାକେ ମୋର୍ ବାଣ ଉଠିଗଲା। ମୋର୍ ବାଣ ଉଠିଗଲାକେ ମୁଇଁ ମୁଠ୍ ମାରୁଥିନି ଗୋ" ବଲସି। ଯେତ୍କି ବେଲେ ବାଣ ବଲସି ଭାଇମାନେ, ଘୁଟୁର ତାର୍ କାକିର ପୁଇତ୍ ପୁରା ସୁରବୁରେଇ ଯାଏସି। ବହୁତ ଦିନ ହେଲାନ ତାର୍ କକା ଗଲା ଦିନୁ ଗିହା ନି ଖାଇବାର୍। ତାପରେ ବଲସି ଯେ, "ତମେ କାଁ ହେଲା ଯେ ମୁଠ୍ ମାରୁଥିଲ?" ବଲସି। ତାପରେ ଘୁଟୁଟା, ମାନେ ତାର୍ ପିତରା ପିଲାଟା ବଲସି ଯେ, "ନାଇଁ କାକି, ଏକ୍ଚୁଆଲି ତମର୍ ପୁଇତ୍ ଗୁଟେ ଯେନ୍ ଧରିଛ, ତମର୍ ପୁଇତ୍କେ ଦେଖଲାକେ ତ ମୋର୍ ବାଣଟା ପୁରା ଉଠିଗଲା ଗୋ। ଆରୁ ମୋର୍ ହାତଟା ଅଟୋମେଟିକ୍ ଗଲା ଆରୁ ହଲଉଥିଲା" ବଲସି। ଆରୁ ତାପରେ ହେତ୍କେ ଘୁଟୁର କାକି ପଚରାସି, "ଯେନ୍ ହଲଉଥିଲ ଯେ ଏନର୍ଜିଟା ବାହାରଲା ନା କି ନି?" ବଲସି। "ନାଇଁ କାକି ଗୋ, ନାଇଁ ବାହାରବାର୍" ବଲସି। "ଆସ ପାରେ" ବଲସି, ଆରୁ ଘୁଟୁକେ ଶୁଏଇ ଦେସି। ଆର୍ ତାର୍ ଉପରେ ବସି ଦେସି, ବାଣକେ ଦେଖି ଦେସି ଯେ ଭାଇମାନେ ଦୁଇ କାଣା ହେବା, ଏ ମୋର୍ ମା ଗୋ ବଲସି ତାର୍ କାକିଟା। ଆରୁ ବାଣକେ ଧରିକରି ହଲାସି, ହଲେଇ ସାରଲା ପରେ ଘୁଟୁର ବାଣକେ ଲଲିପପ୍ ବେତାନ ଚୁଇସି ଆର୍ ତାର୍ ବାଣେ ବସି ଦେସି। ଘୁଟୁର ବାଣରେ ଯେନ୍ତା ବସି ଦେସି ଭାଇମାନେ, ଘୁଟୁକେ ପୁରା ସ୍ୱର୍ଗ ସୁଖ ଲାଭ କଲା ବେତାନ ଲାଗ୍ସି। କହେସି ଯେ, "କାକି, ଭଲ୍ ଲାଗୁଛି ଗୋ ତମର ବସାଟା" ବଲସି। ତାପରେ ତାର୍ କାକିଟା ରିସ୍ମି ହେଇଯାସି। "ପିଲା କାଣା ମୁଇଁ ବସିଥିମି ନଗା, ତମେ କାଣା ନାଇଁ ବସ ନଗା?" ବଲସି। ଘୁଟୁକେ ମାନେ ସେ ଉଲ୍ଟି ଦେସି, ଆରୁ ଘୁଟୁକେ ତାର୍ ଉପରେ ବସେଇ ଦେସି, ଆରୁ ନଗଲା ହେଇଦେସି। ଘୁଟୁଟା ଭାଇମାନେ ଭସ୍, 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 ଭସ୍ ତାର୍ କାକିକେ ଗିହାସି। ଯେତ୍କି ବେଲକେ ପହେଲା ହେଇକରି ଏତ୍କି 4 ମାସ୍ ହେଲାନ ଏତ୍କି ବଡ ବାଁଡ଼ଟେ ଗିହଉଛେ, ଘୁଟୁର କାକିକେ ବି ଭଲ୍ ଲାଗୁଛେ। ତାର୍ ଗୋଡ଼ ଦୁଇଟାକେ ଟେକି ଦେଇଛେ ଆରୁ କହୁଛେ ଯେ, "ବାବୁ, ମତେ ଆର୍ ଗିହ, ଆର୍ ଗିହ, ତମର୍ ବାଁଡ଼ ମତେ ବହୁତ ବଢ଼ିଆ ଲାଗୁଛେ ଗୋ ବାବୁ" ବଲସି। ଇଆଡ଼କେ ଘୁଟୁ ବି ତାର୍ ଦୁଧ୍ ଦୁଇଟାକେ ଧରିକରି ପେଲା ପେଲି ଦଉଛେ ଯେ କହେଲେ ନି ସରେ। ଗିହେଇ, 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 ଗିହେଇ ପୁରା 45 ମିନିଟ୍ ତକ୍ ଘୁଟୁ ତାର୍ କାକିକେ ଗିହାସି। ଗିହେଇ ସାରଲା ପରେ ତାର୍ ଏନର୍ଜି ବାହାରଲା ବେଲକେ ତାର୍ କାକିକେ କହେସି ଯେ, "କାକି ଗୋ, ମୋର୍ ଏନର୍ଜି ବାହାରଲାନ, କେନ୍ତା କରମି?" ଘୁଟୁର ତାର୍ କାକି ବଲସି ଯେ, "ହେ ଏନର୍ଜିକେ ମୋର୍ ପୁଇଦ୍ ଭିତରେ ପକେଇ ଦିଅ। ଆଜକେ 5 ବରସ୍ ହେଲାନ ତମର୍ କକା ଗିହେଇ ଗିହେଇ ମତେ ଛୁଆ ପିଲା ନି କରବାର୍। ତମର୍ ଏନର୍ଜି ପଡ଼ି ସାରଲା ପରେ କିନି ମତେ ଛୁଆଟେ ହେଲେ ମତେ ଶାନ୍ତି ଲାଗ୍ବା ଗୋ ବାବୁ, ତମର୍ ଏନର୍ଜିକେ ମୋର୍ ପୁଇଦ୍ ଥିନ୍ ପକେଇ ଦିଅ" ବଲସି। ଘୁଟୁଟା ଜୋର୍ ଗିହା ଗିହାସି। ଗିହାସି ଗିହାସି ତାର୍ ଏନର୍ଜିକେ ତାର୍ ପୁଇଦ୍ ଭିତରେ ପକେଇ ଦେସି। ତାକେ ଗୁଟେ କେନ୍ତା କେନ୍ତା ଲାଗ୍ସି, ସରଗନାକେ ପୁରା ସମିଗଲା ବେତାନ୍ ଲାଗ୍ସି। ତାର୍ ଛାତିଟା ପୁରା କଲମଲେଇ ଯାସି। ବହୁତ ଦିନ ପରେ ଯେ ଏତ୍କି ଗରମ ଏନର୍ଜିଟା ପେଇଛେ, ତାର୍ ଗରମଟା ଲକ୍ ଲକ୍, ଲକ୍ ଲକ୍, ଲକ୍ ଲକ୍ କରସି। ପୁଇତ୍ ପୁରା ଫାୱା ମାରି ଯାସି। ତାର୍ ପୁଇତ୍ ପୁରା ଲକବକେଇ ଯାସି। ଘୁଟୁଟା ଫେନ୍ ପାରେ ଖାଚି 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 ଗିହାସି। ଭାଇମାନେ, ପହେଲା ହେଇକରି ଘୁଟୁ ଗିହଉଥିସି, ଏନ୍ତା ମଜା ଲାଗୁଥିସି ଯେ ଘୁଟୁ ତାର୍ କାକି ଛାଣେ ବେତାନ୍ ନାଇଁ ଲାଗୁଥାଏ। ସେଦିନେ ଭାଇମାନେ ପୁରା ଦିନ ଯାକ ତାର୍ କାକି ଆର୍ ତାର୍ ପତରା ପିଲା ଗିହା କଚା ଲାଗସନ୍। ଆର୍ ତାର୍ କାକିଟା ଘୁଟୁ ଟାଙ୍ଗେ ଡେଲି ଗିହେସି। ପୋଜ୍ ବାଇ ପୋଜ୍ ଗିହେସି। ଆର୍ ଘୁଟୁକେ ବି ପୁରା ଗିହାବାରଟା ଶିଖେଇ ଦେସି। ଆର୍ ଘୁଟୁ ଆଡ଼ୁ ବି ଆଜକେ 20 ଦିନ ଗିହି ସାରଲା ପରେ ଘୁଟୁ ଆଡ଼ୁ ତାର୍ ଏନର୍ଜିଟା ରହିଯାସି ଯେ ସେ ମାସ୍କିଆ ନି ହୋଇ। ତାର୍ କକାକେ କହେସି ସେ ଫୋନ୍ କରି କରି, "ଆମର୍ ଘରର୍ କେନ୍ତା ହେଲା ଯେ ଇଥର ପୁରା ଏନର୍ଜିଟା ରହିଗଲା ଆରୁ କିନି ମୁଇଁ ମା ହେବାର୍ ଲାଗି ଯାଉଛେଁ" ବଲସି। ତାର୍ କକାଟା ଦିଲ୍ ଖୁସ୍ ହେଇଯାସି, "ଯା ହୋ ରେ ବୁଆ, ମୋର୍ କନିଆକେ ଥରେ ଗିହାନି ଆରୁ ପଲେଇ ଆସ୍ନି ଆରୁ ତାମିଲନାଡୁ ଥିନି କାମ୍ କରୁଛେଁ ଯେ ପ୍ରେଗନେଣ୍ଟ ହେଇଗଲା" ବଲସି। ଆରୁ କିନି ତାର୍ କକାଟା ଦିଲ୍ ଖୁସ୍ ହେଇକରି ପୁରା ଜସନ୍ ମନାସି ସେନ। ଇଆଡ଼କେ ତାର୍ କାକିଟା ତାର୍ ପୁତରା ପିଲାନ ଜୋରସୋର ଗିହେଇକରି ପୁରା ତାକେ ପ୍ରେଗନେଣ୍ଟ କରିଦେସି। ତ ଭାଇମାନେ, ଆମର୍ ଇ ଷ୍ଟୋରିଟା ଆପଣମାନକୁ କେନ୍ତା ଲାଗଲା? ଯଦି ଟିକେ ବି ଭଲ୍ ଲାଗିଛେ ବୋଇଲେ କିନି ଆମର୍ ଭିଡିଓକେ ଟିକେ ଲାଇକ୍ କରିଦେବ। ସମ୍ବଲପୁରୀ।